ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ। ଆଜିର ଭିଡିଓ ମାଧ୍ୟମ ଥି ଆମେ ଜାନମା ଯେ ପିଏମ୍ କିଷାନର 20ତମ କିସ୍ତି କେତେ ତାରିଖ ମିଲବାର୍ ସମ୍ଭାବନା ଅଛେ, ଆରୁ କାଏଁଥିର୍ ଲାଗି ମିଲବାର୍ ସମ୍ଭାବନା ଅଧିକ୍ ରହୁଛେ ଯେ ସେ ବିଷୟରେ ବି ଆମେ ଜାନମା। ଭିଡିଓକେ ଲାଷ୍ଟ ତକ୍ ଦେଖବେ ଆରୁ ଇନଫରମେସନ୍ ଭଲ୍ ଲାଗଲା ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ ସବସ୍କ୍ରାଇବ୍ କରବେ। ଆପଣମାନେ ମୋର୍ ଭିଡିଓ ମାଧ୍ୟମ ଥି ଯେନ୍ ଜାନକାରୀ ପାଇବେ, ଆପଣମାନଙ୍କୁ ବି ଖୁସ୍ ଲାଗବା। ଦେଖୁନ୍ ଆଜ୍ଞାମାନେ, ପିଏମ୍ କିଷାନର 20ତମ କିସ୍ତିରେ 10 କୋଟିରୁ ବି ଅଧିକା ଚାଷୀ ପରିବାରକେ ସାମିଲ କରାହେଇଛେ। ଯେନ୍ ହିତାଧିକାରୀମାନଙ୍କର ଖାଲି ଚାଷ୍ କରି କରି ଚଲବାର୍ ହେତ୍କି ଜମି ଅଛେ, ସେ ଆଜ୍ଞାମାନଙ୍କୁ ପିଏମ୍ କିଷାନର 20ତମ କିସ୍ତିରେ ସାମିଲ କରାହେଇଛେ। ଯେନ୍ ଲୋକ୍ ଅଛନ୍, 10,000 ଟଙ୍କାରୁ ଅଧିକା ମାସ୍କେ ରୋଜଗାର କରୁଛନ୍, ସେମାନଙ୍କୁ ପିଏମ୍ କିଷାନର 20ତମ କିସ୍ତିରୁ ବଞ୍ଚିତ କରାହେଇଛେ। ଆରୁ ଯେନ୍ ଆଜ୍ଞାମାନେ ସରକାରୀ ଚାକିରି କରୁଛନ୍ ଆରୁ ଚାଷ୍ କରୁଛନ୍ ଆରୁ ପିଏମ୍ କିଷାନ ଯୋଜନାରେ ଆବେଦନ କରିଛନ୍, ହେଲେ ସେମାନଙ୍କୁ ଯୋଜନାର ଲାଭ୍ ନାଇଁ ମିଲେ। ଇଟା ଆମେ ଜାନଲୁ ଯେ କେନ୍ ହିତାଧିକାରୀମାନେ ଯୋଗ୍ୟ ଆରୁ କେନ୍ମାନେ ଅଯୋଗ୍ୟ ଯେ। ଏବେ ଆମେ ଜାନମା ଯେ ପିଏମ୍ କିଷାନର 20ତମ କିସ୍ତି କେତେ ତାରିଖ ମିଲବାର୍ ସମ୍ଭାବନା ଅଛେ। ଦେଖୁନ୍ ଆଜ୍ଞାମାନେ, ମିଡିଆମାନଙ୍କରନୁ ଅପଡେଟ୍ ଆସୁଛେ ଯେ ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦି 18 ଜୁଲାଇ 2025 ଥି ବିହାରର ମୋତିହାରନ ବିହାର ଦୌରା ପ୍ରସ୍ତାବିତ ହେଇଛେ। ହେଥିର୍ ଲାଗି 18 ଜୁଲାଇ ଥି ପିଏମ୍ କିଷାନର 20ତମ କିସ୍ତି ମିଲବାର୍ ସମ୍ଭାବନା ଅଧିକ୍ ରହିଛେ। ଦେଖୁନ୍ ଆଜ୍ଞାମାନେ, ସରକାର ତରଫରୁ ପିଏମ୍ କିଷାନର 20ତମ କିସ୍ତି କେତେ ତାରିଖ ମିଲବା ଯେ ଡେଟ୍ ଘୋଷଣା ନାଇଁ ହେବାର୍। ଆପଣମାନେ, ମୋର୍ ଭିଡିଓ ମାଧ୍ୟମରେ ମୁଇଁ ଆପଣମାନଙ୍କୁ ଯେନ୍ ଜାନକାରୀ ଦେଲି, ଇ ସବୁ ମିଡିଆମାନଙ୍କରନୁ ଆସିଥିବା ଅପଡେଟ୍। ଆପଣମାନେ ମୋର୍ ଭିଡିଓ ମାଧ୍ୟମ ଥି ଆଗକେ ଆସୁଥିବା ଯୋଜନାମାନଙ୍କର ଅପଡେଟ୍ ପାଇପାରବେ। ହେଥିର୍ ଲାଗି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ ସବସ୍କ୍ରାଇବ୍ କରି କରି ରଖିଥଉନ୍। ଯେତ୍କି ନୂଆ ନୂଆ ଅପଡେଟ୍ ଆଏବା, ଆପଣମାନଙ୍କର ନିକେ ମୋର୍ ଭିଡିଓ ମାଧ୍ୟମରେ ଜଲ୍ଦି ପହଞ୍ଚିବା। ଇନଫରମେସନ୍ ଭଲ୍ ଲାଗଲା ହେଲେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ୍ ନିଶ୍ଚୟ କରୁନ୍।